ସମସ୍ତଙ୍କୁ ଜୁହାର। ମୋର ୟୁଟ୍ୟୁବ୍ ଚ୍ୟାନେଲ୍ RB ବ୍ଲଗ୍‌କେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଆଜି ଆସୁନ୍ ଦେଖମା ଆମର ଖୋର୍ଦ୍ଧା ରୋଡ୍ ବଲାଙ୍ଗୀର ଡ୍ରିମ୍ ପ୍ରୋଜେକ୍ଟର ସବୁଠାନୁ ଲମ୍ବା ବ୍ରିଜ୍, ସବୁଠାନୁ ବଡ଼ ବ୍ରିଜ୍, ଆଉ ଆମର୍ ସୋନପୁର ଆଉ ବୌଦ୍ଧ ଜିଲ୍ଲାର ପୁରା ସୀମାରେ ଥିବା ତେଲନଦୀ ବ୍ରିଜ୍। ଆଉ ତେଲନଦୀ ବ୍ରିଜ୍‌ରେ ଭାରତୀୟ ରେଲବାଇ, ଇଷ୍ଟ କୋଷ୍ଟ ରେଲୱେ ଗୁଟେ ସୁନ୍ଦର ବ୍ରିଜ୍ ବନେଇଛେ। ଆଉ ଦେଖୁନ୍, ମୁଇଁ ଆପଣମାନଙ୍କୁ ଏନର୍ ଭିଜୁଆଲ୍ ଦେଖାବାର୍ ଲାଗି ପୁରା ବ୍ରିଜ୍ ଉପରେ ଠିଆ ହେଇଛେଁ। ଦେଖୁନ୍, କେତେ ସୁନ୍ଦର ଭାବେ ବ୍ରିଜ୍ ବନିଛେ। ଆଉ ବ୍ରିଜ୍ ଆଗ୍ରହର ସହ ଅପେକ୍ଷା କରିଛେ, କେବେ ଆଉ କେନ୍ ଦିନ ଇ ବ୍ରିଜ୍ ଉପରେ ରେଗୁଲାର ତାର୍ ଟ୍ରାକ୍‌ରେ ରେଲ୍ ଦୌଡ଼ିବା। ବୌଦ୍ଧ ସହର ଆଉ ବୌଦ୍ଧ ଜିଲ୍ଲା ଦେଇକରି ଆମର୍ ପୂର୍ବ ଓଡ଼ିଶାର୍‌କେ ଯୋଗାଯୋଗ କରୁଥିବାର୍ ଇ ଟ୍ରାକ୍ ଉପରେ ଟ୍ରେନ୍ କେବେ ଦୌଡ଼ିବା, ବହୁତ ଆଗ୍ରହରେ ଅପେକ୍ଷା କରିଛେ। ଆଉ ଦେଖୁନ୍, କେତେ ସୁନ୍ଦର ବ୍ରିଜ୍ ବନିଛେ। ଆଉ ବ୍ରିଜ୍‌ର ସାଇଡ୍‌ରେ ଦେଖୁନ୍, ଗୁଟେ ଛୋଟ ଫୁଟ୍ ଓଭର ବ୍ରିଜ୍ ବନିଛେ, ଯେନ୍ ଫୁଟ୍ ଓଭର ବ୍ରିଜ୍ କି ମାନେ ଯେତେବେଲେ ବି ବ୍ରିଜ୍ ଉପରେ ଯେନ୍ ଟ୍ରାକ୍ ବନିଛେ କିମ୍ବା ବ୍ରିଜ୍ ଉପରେ କୌଣସି ବି ଯଦି ଟେକ୍ନିକାଲ୍ ପ୍ରୋବ୍ଲେମ୍ ହୁଏ କିମ୍ବା ମ୍ୟାନ୍ ପାୱାରର ଆବଶ୍ୟକ ହୁଏ, ତ ଇ ଫୁଟ୍ ଓଭର ବ୍ରିଜ୍‌କେ ୟୁଜ୍ କରି କରି ଇ ଜାଗାର କାମ ମାନେ, ବ୍ରିଜ୍ ଉପରର କାମ ମାନେ, ପ୍ରତ୍ୟେକ କାମ ହେଇପାରବା। ତ ନିହାତି ଭାବେ ଫୁଟ୍ ଓଭର ବ୍ରିଜ୍‌ର ଆବଶ୍ୟକତା ରହିଛେ। ଆଉ ଦେଖୁନ୍, ଆମର୍ ଇ ବ୍ରିଜ୍‌ର ଲମ୍ବା ପାଖାପାଖି 800 ମିଟର ଅଛେ। ଆଉ ମହାନଦୀର୍ ଦୁଇଟା ଯେନ୍ ବଡ଼ ବଡ଼ ଟ୍ରିବ୍ୟୁଟାରୀ ଅଛେ, ଇବ୍ ଆଉ ତେଲ୍, ସେ ଭିତରୁ ତେଲ୍ ନଦୀଟା ଆମର୍ ବଡ଼ ନଦୀ ଏ। ଆଉ ମହାନଦୀ ଯେନ୍ତା ଚିରସ୍ରୋତା, ବରଷ ସାରା ପାଏନ୍ ଥିସି, ଠିକ୍ ସେନ୍ତା ଆମର୍ ଇ ତେଲ୍ ନଦୀ ବି ଆପଣ ଯେତେବେଲେ ଦେଖବେ ପ୍ରାୟ ପାନି ଯାଉଥିସି। ଦେଖୁନ୍, ତାର୍ ଏବେ ବି ତାର୍ କରେଣ୍ଟ ଅଛେ, ଆଉ ପାନି, ବନେ ପାନି ଆସୁଛେ। ତ ଇ ଜାଗାରୁ ଯେନ୍ ଜାଗାରେ ଆମର୍ ତେଲ୍ ନଦୀ ବ୍ରିଜଟା ବନିଛେ, ଇ ତେଲ୍ ନଦୀ ବ୍ରିଜ୍‌ର ଜଷ୍ଟ 2 କିଲୋମିଟର ପରେ ପରେ, 2-2.5 କିଲୋମିଟର ପରେ ପରେ ରାମେଶ୍ୱର ଠାନେ ମହାନଦୀରେ ମିଶି ଯାଇଛେ। ଆଉ ଆମର୍ ତେଲ୍ ନଦୀର ରେଲୱେ ବ୍ରିଜ୍ ଆଉ ଯେନ୍ଠାନେ ମହାନଦୀ ମିଶିଛେ ତେଲ୍ ନଦୀ ସାଙ୍ଗେ, ତାର୍ ଜଷ୍ଟ ଉପରେ, ମାନେ ମଝାମଝି ତୁ ଏବେ NH 57ର ବ୍ରିଜ୍ ଅଛେ। ଆଉ ଗୁଟେ ଖୁସିର କଥା, ସେ NH 57ର ଯେନ୍ ପୁରୁଣା ବ୍ରିଜ୍ ଅଛେ, ସେ ବ୍ରିଜ୍ ଜାଗାରେ ଆଉ ଗୁଟେ ନୂଆ ବ୍ରିଜ୍ ହେବା, ଟେଣ୍ଡର ହେଇ ସାରିଲାନ। ଆଉ ଯେହେତୁ ତେଲ୍ ନଦୀଟା ଆମର୍ ପୂର୍ବ ଓଡ଼ିଶା ଆଉ ପଶ୍ଚିମ ଓଡ଼ିଶାକେ ଜୁଡ଼ବାର୍ ସବୁଠାନୁ ବଡ଼ ଅବଷ୍ଟାକିଲ୍, ତ ନିହାତି ଭାବେ ଏଇ ଜାଗାରେ ବ୍ରିଜ୍‌ର ଆବଶ୍ୟକତା ଥିଲା। ଆଉ ଯେନ୍ଟା ଟେଣ୍ଡର ହେଇକରି କାମ ଆରମ୍ଭ ହେବାର ଉପରେ ଅଛେ। ଦେଖୁନ୍, ବହୁତ ସୁନ୍ଦର ଭାବେ ଆମର୍ ଇ ତେଲ୍ ନଦୀ ବ୍ରିଜଟା ବନା ହେଇଛେ। ବହୁତ ସୁନ୍ଦର ପରିବେଶ। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ଆପଣମାନଙ୍କର ଇ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଆଉ ବ୍ରିଜ୍ କେନ୍ତା ଦିଶୁଛେ, କେନ୍ତା ଲାଗଲା, ନିଶ୍ଚିତ ଭାବେ ଜଣାବେ। ଧନ୍ୟବାଦ।